ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ମୁଇଁ ହଉଛେଁ ଗୋବିନ୍ଦ ହରପାଲ। ଆଉ କାଲି ଗୋଟେ ବହୁତ ବଢ଼ିଆ ଭିଡ଼ିଓ ଗୋଟେ ଡାଲିଛେଁ। ଯେତେ ବି ନ୍ୟୁ ୟୁଟ୍ୟୁବର ମାନେ ଅଛ, ସେମାନେ ପ୍ଲିଜ୍ ଦେଖବ, ଭିଡ଼ିଓକେ ସେୟାର ବି କରବ, ଲାଇକ୍ ବି କରବ। ଯେତେ ବି ନୂଆ ୟୁଟ୍ୟୁବର ମାନେ ଅଛ, ସବକର୍ ଲାଗି ସେ ଭିଡ଼ିଓଟା ଗୋଟେ ଇମ୍ପୋର୍ଟାଣ୍ଟ ଭିଡ଼ିଓ। ଆଜି ଗୋଟେ ବନେଇ କରି ଆସିଛେଁ, ଯେନ୍ ଆମର୍ ଇଣ୍ଡିଆରେ ପ୍ରଧାନମନ୍ତ୍ରୀ ଆବାସ ଯୋଜନା ମିଲୁଛେ, ସେଥିର୍ NREGS ପଇସା ଯେନ୍ଟା ମିଲୁଛେ, ଆପଣମାନେ ଚେକ୍ କରି ନାଇଁ ପାର, ବାରମ୍ବାର ଯାଉଥିସ ବ୍ୟାଙ୍କକେ ୟା ଶାଖା କେନ୍ଦ୍ରକେ ଯାଉଥିସ ଚେକ୍ କରବାର୍ ଲାଗି। ସେଥିର୍ଲାଗି କେନ୍ତି କି ନାଇଁ ଯହ, ଆଜି ମୁଇଁ ଯେନ୍ତା ଭିଡ଼ିଓ ବନେଇଛେଁ, ଆପଣମାନେ ଘରେ ବସିକରି ମୋବାଇଲରେ ବି ସର୍ଚ୍ଚ କରିପାରବେ ବ୍ରାଉଜିଂରେ, ଆଉ ଦେଖିପାରବେ ଯେ କେତେ ତାରିଖରେ କେତେ ପଇସା ମିଲା ହେଇଛେ, କେତେ ତାରିଖରେ ମାନେ କେନ୍ କେନ୍ ଡେଟ୍ରେ ମିଲା ହେଇଛେ, ମାସ୍କେ ମାସ୍ ଟୋଟାଲ୍ ସେ ଭିଡ଼ିଓଟା ଆପଣ ଦେଖବେ ବୋଇଲେ ଜାଣିପାରବେ। ତ ଚାଲ, ଆମେ ସ୍କ୍ରିନ୍ ରେକର୍ଡ଼ରେ ଯିମା। ଆଉ ଯିବା ପୂର୍ବରୁ କହୁଛେଁ, ଭିଡ଼ିଓଟା ଯଦି ତମକେ ଭଲ୍ ଲାଗୁଛେ ବେଲେ ସବସ୍କ୍ରାଇବ୍ କରବ, ସେୟାର କରବ, ଲାଇକ୍ କରବ, କମେଣ୍ଟ କରବ, ଆରେ ଜଣାବ ଯେ ଭିଡ଼ିଓ କେନ୍ତା ଲାଗୁଛେ। ତ ଚାଲ ଫ୍ରେଣ୍ଡସ୍, ଭିଡ଼ିଓ ଶୁରୁ କର୍ମା। ଆଉ ତମର୍ ଯେନ୍ ମୋବାଇଲ୍ ସ୍କ୍ରିନ୍ ରେକର୍ଡ଼ ଅଛେ, ତ ସେନ ବ୍ରାଉଜର୍କେ ଯିମା ଆଉ ଦେଖମା। ତ ଚାଲ ଫ୍ରେଣ୍ଡ, ଆମେ କ୍ରୋମ୍ ବ୍ରାଉଜର୍ ଅନ୍ କରିଦେବା। ଅନ୍ କଲା ପରେ ଏମିତି ସର୍ଚ୍ଚ ବଟନ୍ରେ ଯିବା, ଏଠି ସର୍ଚ୍ଚ କରିବା NREGS। NREGS search କଲା ପରେ ଆପଣମାନକେ ଏନ୍ତା ଲୋଗୋଟା ଦିଶବା। ଦେଖିଲା ପରେ ଆପଣ ଇ ନ୍ୟାସନାଲ୍ ରୁଲ୍ ଯେନ୍ଟା ଅଛେ, ପହଲା ୱେବସାଇଟ୍ଟା ଟଚ୍ କରିଦେବା। ପହଲା ୱେବସାଇଟ୍ ଟଚ୍ କଲେ ଆପଣକେ ତରେ ଟିକେ ସ୍କ୍ରଲ୍ କରିଦେବ। ସ୍କ୍ରଲ୍ କଲେ ଇନ କ୍ୱିକ୍ ଆକ୍ସେସ୍, ଯେନ୍ଟା କି ଏଟା କ୍ୱିକ୍ ଆକ୍ସେସ୍। ଚାଲ, ଆକ୍ସେସ୍ରେ ଆମେ ଟଚ୍ କରିଦେବା। ତାପରେ ଏନ୍ତା ଲୋଗୋ ପପ୍ ଗୋଟେ ଅନ୍ ହେଇଯିବା। ପଞ୍ଚାୟତ GPରେ ଟଚ୍ କରିଦେବ। ପଞ୍ଚାୟତର ସବୁ ଆସିଯିବା। ଆସିଲା ପରେ ଗ୍ରାମ ପଞ୍ଚାୟତ, ତାପରେ ଡାଟା ଏଣ୍ଟ୍ରି ଛାଡ଼ିକରି ଜେନେରାଲ୍ ରିପୋର୍ଟରେ ମାରବ। ତାପରେ ଇନ ଆମର୍ ଷ୍ଟେଟ୍ର ଲୋଗୋ ଦେଖାଯିବା। ସବୁ ଏଟା, ସବୁ ଷ୍ଟେଟ୍ର ଏଟା ଅଛେ। ଆମର୍ଟା ଓଡ଼ିଶା ହେଲେ ଆମର୍ଟା ଓଡ଼ିଶା ମାରିଦେବା। ଓଡ଼ିଶା ମାରଲା ପରେ ଏ ରିପୋର୍ଟ ଗ୍ରାମ ପଞ୍ଚାୟତ ମଡ଼େଲ୍ ନେମ୍ ଏଟା ଯେନ୍ଟା ବାହାରବା, ସେ ପାଖରେ ଆପଣ ଫାଇନାନ୍ସିଆଲ୍ ଇୟର୍ ଏଟା 2023 ଚାଲିଛେ, ହେଲେ 2023ରେ ଯେତେ ବି ଆମର୍ ଆବାସ ଯୋଜନା ମାନେ ମିଲିଛେ, ସେଟାକେ ଆମେ NREGS ପଇସା ଦେଖବା ଲାଗି ହେଲେ 2023ରେ ମାରୁ। 2023ରେ ମାରଲା ପରେ ଡିଷ୍ଟ୍ରିକ୍ଟ ସିଲେକ୍ଟ କରିଦେମା। ଡିଷ୍ଟ୍ରିକ୍ଟ ତାପରେ ବ୍ଲକ୍, ତାପରେ ପ୍ରୋସେସ୍ରେ ଦେଇଦେବ। ପ୍ରୋସେସ୍ରେ ଦେଲା ପରେ ଇଟା ଗୋଟେ ନୂଆ ପେଜ୍ ଓପନ୍ ହେଇଯିବା। ନୂଆ ପେଜ୍ ଓପନ୍ ହେଲା ପରେ ଏଠି 4 ନମ୍ବରରେ ଅଛେ ଜବ୍ କାର୍ଡ଼ ଏମ୍ପ୍ଲୟର, ଏଠି ମାରିଦେବ। ଏଠି ଟଚ୍ କଲା ପରେ ଦେଖ, ସବକର୍ ଲିଷ୍ଟ ଆସିଗଲା। ଯେତେ ବି ଅଛେ NREGS ପଇସା ଯାର୍ ନାଁରେ ଅଛେ, ସେ ନାଁ ଆପଣମାନେ ସର୍ଚ୍ଚ କରି କରି ଦେଖବେ। ଆଉ ମୁଇଁ ଗୋଟେ ଦେଖୁଛେଁ ଏଟା। ଆପଣ ଏ ନାଁରେ ନାଇଁ ନା ମାରବେ, ଏ ନମ୍ବର ଭିତରେ ମାରବ। ତ ଫ୍ରେଣ୍ଡସ୍, ଆସିଗଲା ଏଇଟା ସବୁ ଆମର୍ ଲିଷ୍ଟଟା ପୁରା ଦେଖ। କେତେ ତାରିଖରେ କାଣା ମେଲା ହେଇଛେ, ଏଇଟା ଟୋଟାଲ୍ ପେମେଣ୍ଟ। ତ ଫ୍ରେଣ୍ଡସ୍, ଭିଡ଼ିଓ ଭଲ୍ ଲାଗିଥିବା ବେଲେ ସେୟାର କରିଦେବ, ଲାଇକ୍ କରିଦେବ, ଆଉ ସବସ୍କ୍ରାଇବ୍ ନାଇଁ କରବାର ନାଇଁ ଭୁଲବ, ଯେନ୍ଟା କି ଆଗାମୀ ଦିନକେ ଆଉ ନୂଆ ଭିଡ଼ିଓଟା ନେଇକରି ଆସିପାରବି। ପ୍ଲିଜ୍ କମେଣ୍ଟ କରିଦେବ, ସେଥିର୍ଲାଗି ମୋଟିଭେସନ୍ ବଢ଼ସି। ତ ଫ୍ରେଣ୍ଡସ୍, ଆପଣମାନେ NREGS ପଇସା କେନ୍ତା କରି ଦେଖିପାରବେ ପୁରା ଲାଇଭ୍, ଆପଣ ପାଖେ କାହା ପାଖେ ବି ଯିବାର ନାଇଁ ପଡ଼େ। ତ ଆପଣମାନକେ ଜଣା ପଡ଼ଲା। ତ ଫ୍ରେଣ୍ଡସ୍ ମାନେ, ଆପଣମାନେ ଜାନିପାରଲ କି କେନ୍ତା କରି NREGS ପଇସା ଚେକ୍ କରସନ୍, ଆଉ ଏତେ କଷ୍ଟ ବି ନି ଲାଗେ। ତମେ ବ୍ୟାଙ୍କକେ ଧଉଥିବ, ସେତିକି ଧଉଥିବ, କାଏଁ ମତଲବ ଦେବା? ସେଥିର୍ଲାଗି ମୁଇଁ ଭିଡ଼ିଓ ବନାବାଟା ଇମ୍ପୋର୍ଟାଣ୍ଟ ହେଲା। ତ ଭିଡ଼ିଓ ଭଲ୍ ଲାଗିଥିବା ଆପଣମାନକେ, ଆଉ କେନ୍ତା କରି ଚେକ୍ କରସନ୍ ସେଟା ଆପଣମାନେ ଶିଖି ଯାଇଥିବେ। ତ ଧନ୍ୟବାଦ, ଜୟ ହିନ୍ଦ, ଜୟ ଭାରତ।